Hello friends, good morning. ଆଜି ବହୁତ ଦିନ ପରେ ଇଟା ମୁଇଁ ବ୍ଲଗ୍ ଷ୍ଟାର୍ଟ କରୁଛେଁ। ଆଉ ଇଟା ଆମେ ବାହାରିଛୁଁ ସାରଙ୍ଗଗଡ଼ ଯିବାର୍‌କେ, ରାସ୍ତାରେ ଅଛୁଁ। ଆମେ ଗାଡ଼ିରେ ଥାଇକିରି ଭିଡ଼ିଓ ବନଉଛେଁ, ବାଇକ୍‌ରେ ଅଛୁଁ ଆମେ। ଆଉ ଇଆଡ଼େ ପୁରା ଦୁହି ଆଡ଼େ କେନ୍ତା ହରା ଭରା ସୁନ୍ଦର ଦେଖାଯାଉଛେ, ଦେଖ ନଜାରା। ଦେଖ ଫ୍ରେଣ୍ଡସ୍ ମାନେ, ପୁରା ଘନଘୋର ଜଙ୍ଗଲ ହେ, ଦୋନୋ ତରଫ ଜଙ୍ଗଲ ଅଛେ। କେନ୍ତା ମସ୍ତ ଭିଉ ମାନେ ଅଛେ ଇନ। ମୋର୍ ଆବାଜ ବି ଆପଣମାନେ ଶୁଣୁଥିବେ, ତ ଏନ୍ଜୟ କର। ଇଟା ପୁରା ପାହାଡ଼ ହେ, ପାହାଡ଼ ଆଉ ଜଙ୍ଗଲ ହେ, ଯେନ୍ଟା କି ବର୍ଷା ମାସେ ଛୋଟ ଛୋଟ ଝରଣା ମାନେ ହେସି ଇନ, ମତଲବ ବର୍ଷା ମାସେ ଭିଉ ତାର୍ ମସ୍ତ ଦିସି। ଆଉ ଇହାଦେ ପାଏନ୍ ହେତ୍କି ତ ନୁହେଁ ବର୍ଷେ ତେଲ୍, ଆଉ ଝରଣା ମାନେ ଛୋଟ ଛୋଟ ଷ୍ଟାର୍ଟ ହେଇଛେ। ତ ମୁଇଁ କେଭେ ଯଦି ବର୍ଷା ମାସେ ଫିର୍ ଆଏମି ବେଲେ ତାର୍ ଭିଉ ମାନେ ଦେଖାମି। ହଜବେଣ୍ଡର କାମ୍ ସରଲା, ଆମେ ସାରଙ୍ଗଗଡ଼ ପହଞ୍ଚିକିରି ହଜବେଣ୍ଡ ତାକର୍ କାମ୍ ସରଲା, ବସ୍ 10 ମିନିଟ୍ର କାମ୍ ଥିଲା। ଆଉ ତାପରେ ଆମେ ଆସ୍ଲୁ ନର୍ସରୀକେ, ଯେନ୍ଟା କି ମୁଇଁ ଭୁଲି ଯାଇଥିଲି କି ସାରଙ୍ଗଗଡ଼ ଆସ୍ଲେ ନର୍ସରୀ ଆଇବାର୍ ଅଛି ବୋଲିକିରି, ନାଇଁ ହେଲେ ତ ଗାଡ଼ିରେ ଆସିଥିତୁ। ତ ମୁଇଁ ପେଡ଼୍ ପୌଧି ଦେଖୁଛେଁ। ଫୁଲ୍ ପେଡ଼୍ ମାନେ ହେତ୍କି ଖାସ୍ ନାଇଁ ଥାଇ, କାରଣ ବାରିଶରେ ସବୁ ଖରାବ୍ ହେଇଯାଉଥିଲା ବୋଲୁଥିଲା। ମୁଇଁ ସବୁଆଡ଼େ ଇଟା ବୁଲୁଛେଁ, ଛାଟି ଛାଟି କିଛି କିଛି ପେଡ଼୍ ପୌଧି ନେମି। ଆମେ ଯେନ୍ଟା ନେମି, ସେଟା ତ ଘରକେ ଗଲେ ଦେଖାମି ନିଶ୍ଚିତ ଭାବେ। ଆଉ ଇ ନର୍ସରୀକେ ମୁଇଁ ପହେଲା ଭିଡ଼ିଓରେ ଦେଖି ସାରିଛେଁ। ବହୁତ ବଢ଼ିଆ ଅଛି, ବହୁତ ବଡ଼ା ଅଛି। ଏଟା ସାରଙ୍ଗଗଡ଼ର ନର୍ସରୀ, ମୁଇଁ ରାୟଗଡ଼ାର ବି ନର୍ସରୀ ଦେଖି ସାରିଛେଁ। ଆମର୍ ଜାଗା ନାଇନ, ଲେକିନ୍ ପେଡ଼୍ ପୌଧି ଲଗାବାର୍‌କେ ଆମକୁ ଦୁଇ ଲୋକକୁ ବହୁତ ସଉକ୍ ଲାଗ୍ସି। ହେଥିର୍ଲାଗି ମୁଇଁ ସବୁ ଗମଲା କେନେ ଘିନ୍ସି ଆଉ ଗମଲାରେ ଲଗାସି ଯେତ୍କି ହେସି। ଆଉ ମୋର୍ ପାଖେ ତ ଜାଗା ଥିତା ବେଲେ ପୁରା ଦେଖନହାରି ଗାର୍ଡେନ୍‌ଟେ ମୁଇଁ ବନାତି, ଲେକିନ୍ ନାଇନ। ଫ୍ୟୁଚର୍‌କେ ମୁଇଁ ଉପର୍‌କେ ମତଲବ୍ ତାର୍ ଜାଲି ଲଗେଇକି, କାରଣ ହନୁମାନ୍ ମାନେ ଆଏସନ୍ ଆମର୍ ଇନ ଖରାପ୍ କରିଦେସନ୍। ତ ମୁଇଁ ହେଥିର୍ଲାଗି ଟିକେ ଇହାଦେ ନାଇଁ ମୁଢ଼ାବାର୍, ତଲେ ଯେତ୍କି ହଉଛେ ଲଗଉଛେଁ। ଆଉ ଉପରେ ଖାଲି ସେ ଯେନ୍ଟା ଖରାପ୍ ନାଇଁ କରିବା ଲାଗୁଛେ, ସେ ପେଡ଼୍ ପୌଧି ମାନଙ୍କୁ ଦେଇଦେସି। जड़ बहुत हो गया है। हाँ, हाँ। ଏଇଟା ଗୁଟେ, ଏଇଟା ଗୁଟେ। कितना हो गया यार, रुकी? 2, 3, 40, 340 रुपये। 300 ଟଙ୍କା ଦେଇନିଅ। और वो ये ईमानदार। ପଇସା ଦିଅ, ପଇସା। ମୋର୍ ଅଛେ ପର୍ସ। ଦିଅ, 10 ଟଙ୍କା ଦିଅ। ମସ୍ତ ଅଛେ, ଦେଖିବ ଚାଲ ତାଲାବ। ତାଲାବ ଦେଖ। ହେଁ? ଆମେ ଗଲା ବେଲେ ମନ୍ଦିର୍ ନାଇଁ ଯାଇପାରିଲୁ, କାରଣ ହଜବେଣ୍ଡକେ ଟିକେ ହଡ଼ବଡ଼ି ଥିସି। ତ ଆମେ ରିଟର୍ନ ଆସ୍ଲା ବେଲେ ଏଟା ମନ୍ଦିର୍କେ ଢୁକଲୁ, ଯେନ୍ଟା କି ମୁଇଁ ପେଡ଼୍ ପୌଧେ ରଖିଛେଁ, ତ ହଜବେଣ୍ଡ ମନ୍ଦିର୍ ଉପରକେ ଆସି ନା ପାରଲେ, ଗାଈମାନେ ଥିଲେ ଖାଇଦେବେ ବୋଲିକିରି। ଆଉ ମସ୍ତ ମନ୍ଦିରଟେ ଥିଲା, ମୁଇଁ ଦେଖୁଛେଁ। ଆଉ ଇନ ପାଖେ ବହୁତ ବଡ଼ା, ମତଲବ, ବନ୍ଧ, ତାଲାବ ଜାଣା ବି କହେସ, ଏଟା ବହୁତ ବଡ଼ା ସା ଥିଲା। ଆଉ ମସ୍ତ କ୍ଲିନ୍ ପାଣି ଥିଲା ପୁରା, ମୁଇଁ ଦେଖେଇ ଦଉଛେଁ ଭିଉ। ବହୁତ କ୍ଲିନ୍ ଥିଲା। ତ ଏଟା ମୁଇଁ ପାଣି ନେଇ ଆସିଛେଁ ଚଢ଼ାବାର୍ ଲାଗି। କେତେ କ୍ଲିନ୍ ପାଏନ୍ ଅଛେ ଦେଖ ପୁରା। ଆଉ ମନ୍ଦିର୍ ବି ମତେ ବହୁତ ଭଲ୍ ଲାଗଲା, କାରଣ ଭିଡ଼ ଭଡ଼କ୍କା ନାଇଁ ଥାଇ, ଆଉ ସାଫ ସୁତରା ଥିଲା ସବୁ ଇଲାକା, ବୋଇଲେ ଭଲ୍ ଲାଗଲା ମତେ। ତାପରେ ମୁଇଁ ଏକଲା ପୂଜା ପାଠ କରମି, ତାପରେ ଘରକେ ବାପସ୍ ଯିମୁ। ତାପରେ ମୁଇଁ ଯେନ୍ ଅଧା ଅଧରା ରାନ୍ଧି ବାଢ଼ି କରି ଯାଇଛେଁ, ଫିର୍ ରନ୍ଧା ବଢ଼ା ଷ୍ଟାର୍ଟ କରମି, ଫିର୍ ମୋର୍ ନିତ୍ୟକର୍ମ ଚାଲୁ ହେଇଯିବା। ତ ମୁଇଁ ମନ୍ଦିର୍ରେ କେନ୍ତା ପୂଜା କଲି ଦେଖୁଛେଁ, କାରଣ କ୍ୟାମେରା ଧରବାର୍ କି ତ କେହି ନାଇନ। ମୁଇଁ ସାଇଡ଼୍କି ରଖିକିରି ଯଦି ଭିଡ଼ିଓ ଯେତ୍କି ହେଇଛେ ମୁଇଁ ଦେଖେଇଛେଁ। ଦେଖ ଭଗବାନ ଜି। ଏସ୍ ମତଲବ ଶ୍ରାବଣର ମତଲବ ପହେଲା ସୋମବାର, ହେଥିଲାଗି ମୁଇଁ ଚାନ୍ସ ମିଲଲା ତ ମନ୍ଦିର୍କେ ଟିକେ ପଲାଲି। ପୂଜା ପାଠ୍ କରି ସାରଲୁ, ଏଇଟା ଆମେ ରିଟର୍ନ ଆଉଛୁଁ, କାରଣ ଭିଡ଼ିଓ ଯେନ୍ ମୁଇଁ ବନେଇଛେଁ, ଗୁଟେ ହାତେ କ୍ୟାମେରା ଧରିଛେଁ, ଗୁଟେ ହାତେ ପୂଜା କରୁଛେଁ, ମାନେ କ୍ୟାମେରାରେ ହଲିଥିବା ବି। ତ ମୁଇଁ ଘରକେ ପହଞ୍ଚିଲେ ବାକିଟା ଦେଖାମି। ହ୍ୟାଲୋ ଫ୍ରେଣ୍ଡସ୍, ଆମେ ଇହାଦେ ପହଞ୍ଚିଲୁନୁ, ପୁରା ପସିନା ସରସର ହେଇଛେ। ଆମେ ବାଇକ୍ରେ ଯାଇଥିଲୁ, ଆଉ ମୁଇଁ ଇହାଦେ ଖାନା, ମୁଇଁ ଭାତ୍କେ ବନେଇକି ଦେଇଥିଲି, ଆଉ ମୁନଗା ଖଟା ବନଉଛେଁ। ଆମେ କାଣା ଆନିଛେ ଦେଖଉଛେଁ, ଛତି ଆନିଛେଁ ଆଉ କଙ୍କଡ଼ୋ ଆନିଛେଁ। ଆଉ ଇହାଦେ କଙ୍କଡ଼ୋକେ ମୁଇଁ ଛାନିଦେମି, ଛତିକେ ଫ୍ରାଏ କରି ରଖିନେଇଥିମି, ରାତି ବନାମି, ଦେଖଉଛେଁ ମୁଇଁ। ଆଉ ବହୁତ ସାରା ମୁଇଁ ପେଡ଼୍ ପୌଧେ ଆନିଛେଁ, ପେଡ଼୍ ପୌଧେକେ ବି ଦେଖାମି। ମୋର୍ ସୋର୍ ବି ନାଇଁ ହେଲା କି ମତଲବ ସାରଙ୍ଗଗଡ଼ ଯାଉଛୁଁ ଆଉ ନର୍ସରୀ ଯିମୁ ବୋଲି, ଆଉ ବାଇକ୍ ଥି ପଲଉଁ ବେଲି, ସେନୁ ସୋର୍ ହେଲା କି ନର୍ସରୀ ଯିବାର ଅଛେ। ଆଉ ନର୍ସରୀ ଯିମି ଆଉ ପେଡ଼୍ ପୌଧେ ନା ଆନମି, ହେଟା ତ ପସିବୁଲ୍ ନୁହେଁସେ। ମୁଇଁ ପେଡ଼୍ ପୌଧେ ଆନିଛେଁ, କେତେ ମୁସ୍କିଲ୍ ସେ ପେଡ଼୍ ପୌଧେ ଆନିଛେଁ। ଜ୍ୟାକ୍ ଗୁଗଉଛେ, ତାର୍ ଖାଇବା ଟାଇମ୍ ହେଲାନ, ତ ମୁଇଁ ଫଟାଫଟ କରସି। ଦେଖ, ଛତି ଆନିଛେଁ, ଛତି ପୁରା ବ୍ୟାଗେ ଭରି ଦେଇଥିଲି, ଟିକେ ଖରାପ ହେଇଗଲାନି, ତ ଜଲ୍ଦି ମୁଇଁ ଫ୍ରାଏ କରିଦେମି। ମୁଇଁ କଙ୍କଡ଼ୋ ଏକ ପା ଆନିଛେଁ, ଆମର୍ ଦୁଇ ଲୋକର୍ ଲାଗି ସଫିସିଏଣ୍ଟ ଅଛେ ଏଇଟା। ତ ମୁଇଁ ଜଲ୍ଦି କରସି, ତାପରେ ଆମେ ଖାନା ଖାଇମୁ। ଦେଖ ଫ୍ରେଣ୍ଡସ୍, ମୁଇଁ କାଣା କାଣା ପେଡ଼୍ ପୌଧେ ଆନିଛେଁ ଦେଖି ଦଉଛେଁ। ଏଇଟା ଗୁଟେ ଲେମନ୍ ଗ୍ରାସ୍ ଆନିଛେଁ। ଦେଖ, ଲେମନ୍ ଗ୍ରାସ୍ କିତନା ବଡ଼ା ଅଛେ। ଏଇଟା ଗୁଟେ ଅରେଞ୍ଜ କଲର୍ ଗୁଟେ ମନ୍ଦାରଟେ ଏ। ଏଇଟା ମୁଇଁ ଆନଲା ବେଲେ ଖିଲିଥିଲା, ଇହାଦେ ସେନ୍ତା ହେଇଗଲାନ। ଆଉ ଏଇଟା ଗୁଟେ ଫୁଲ୍ ଏ। ଇ ଦୁଇଟା ସେମ୍ ସେମ୍ ଗଛ୍ ଏ, ଲେକିନ୍ କଲର୍ ଅଲଗା ଅଲଗା ଫୁଲ୍ ଏ ବୋଲି ଦେଇଛେ, ଫୁଟଲେ କି ଜଣାଇବା। ଆଉ ଏଇଟା ଆମ୍ ଗଛଟେ ଆନିଛେ, ଏଇଟା ଗମଲାରେ ହେଇଯିବା। ଦେଖ, ବଉଲ୍ ବି ଆସିଛେ ଇନ। ଆଉ ଏଇଟା ଗୁଟେ କୌରବ ପାଣ୍ଡବ ବୋଲସନ୍, ଫୁଲ୍ ଫୁଟସି ଏଇଟା। ଆଉ ଆମ୍ ଗଛ୍ ଲାଗି ମୁଇଁ ଦେଖେଇ ଦଉଛେ। କିତନା ବଡ଼ା ଗମଲା ଆନିଛେ ଦେଖ। ଯୋଡ଼େ ଅଛେ ସେମ୍ ସେମ୍ଟା। ଆଉ ଚାରିଟା ଗମଲା ଏନ୍ତାଟା ଆନିଛେ। ଆଉ ଇତନା ସାରା ପେଡ଼୍ ପୌଧେ ଆନିଛେ। ଆଉ ଦେଖ, ମୋର୍ ଗାର୍ଡେନ୍ ପୁରା ଭରି ଯାଇଛେ, କେନୁ ରଖ୍ମି ଯେ କି ଜାନେ। ଲେକିନ୍ ପେଡ଼୍ ପୌଧେ ଦେଖଲେ ମୁଇଁ ରହି ନାଇଁ ପାରେ, ଧରି ଆଏସି, ଜାଗା ଭୁଲି ନାଇନ। ଆଉ ଉପରେ ବି ଜାଗା ଅଛେ, ଲେକିନ୍ ହନୁମାନ ଆଏସନ୍ ଯେ ମୁଇଁ ଠିକ୍ ସେ ଉପରେ ଗୁଟେ ବି ପେଡ଼୍ ପୌଧେ ନାଇଁ ଲଗେଇ, ମାନେ ଏନ୍ତା ଘିନଲାଟା ମାନେ ନାଇଁ ଜଗେଇ ମୁଇଁ। ତ ଏଇଟା ଥିଲା ଆଜିର ମୋର୍ ବ୍ଲଗ୍, ଇନ ରଖୁଛେ ମୁଇଁ। ଯଦି ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର କରିକିରି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଦେଖ ଗାଇସ୍ ମାନେ, ୱାନ୍, ଟୁ। ଦେଖ ଗାଇସ୍ ମାନେ, ସୁପରମ୍ୟାନ୍। ବଢ଼ିଆ, ଭଲ୍ ଶିଖେଇଛେଁ, ଭଲ୍ ଜାନୁଛେଁ। ବାକିଟା କଲ ନ? ହେନ ଦୁହିଟା ସେ ସମାନ ଗଛ ଜଗାମା ଜି। ହଁ ତ। ଅଛେ, ଆଉ ଗୁଟେ ହେନ ଅଛେ, ଡଲାନ। କେନ୍ତା ଜିନିଷ? ଏଟା ପଛେ ଜଗାବ ଥେଇ ତ। ଆଉ ଥୁଇନି ତ ଏନ୍ତା କରି। ବେଲ୍ ଆନି। ପଙ୍ଖା ଚଲୁଆ କର। କାଁ ବନ୍ଦ କଲେ? ଇଆଡ଼େ ମୁହଁ କର ଟିକେ। ଜହ, ଜହ ହେଇଗଲା, ଜହ ହେଇଗଲା, ଜହ ହେଇଗଲା, ପହଲା ବନ୍ଦ କର। ଆଉ କଣ କର? ବାସ୍। ଦେଖ, ଲାଗବା ନି? କମ୍ପୋଷ୍ଟ ବି ଦିଆ ଲାଗବା ନି? ପୁରା କମ୍ପୋଷ୍ଟ ବି ଦିଆ ଲାଗବା। ମାଟି ଯିବାନି ଯଦି, ବୋଇଲେ ଫେର୍ ଆମେ ଏନ୍ତେ ମାଟି ବସ୍ତାନୁ ଭରିଦେମୁ। ନାଇଁ ବାଞ୍ଚି, ବାଞ୍ଚି ତ ଆଉ ଲାଗବା। ଏତିକି ବେଲ୍ ମିଶା ବଜା ହଉଛି। ଏନ୍ତା କାମ ମାନେ ମତେ କରାବନି। ମୁଁ ମିଶାମି। ଯେନ୍ତା କରି ତଲେ ପଡ଼। ହଁ। କେନ୍ତା କରସନ୍ ଯେ ମୁଇଁ ନାଇଁ। ତ ତଲେ ଦେସନ୍? ହଁ, ଯେ ତବ୍ ତ ଇଟା ଶୁଖବା। ନାଇଁ ତ ସବୁ ମାଏଟ୍ ପଲେଇ ଯାଉଛେ ତଲକେ। ଓହୋ, ହଁ, ଠିକ୍ କହୁଛୁ। ଖାପନି ଲଗ ତ। ଠିକ୍ ଲେବଲ୍ ହେଲା କି ଜହ ହେଇଗଲା କି? ଜହ ହେଇଗଲା କି? ଆଉ ହେଲା ଏତ୍କି ନ କିଛି ନାଇଁ କେଁ? ହଁ, ଜାଗା ବି ନାଇନ ବାବୁ। ଜାଗା ବି ନାଇନ, ସବୁ ଗଛ୍ ଜଗାଇ ଦେଲୁ ଆମେ। ଜାଗା ନାଇଁ ଥାଇ କରି। ଆମ୍ ତକ୍ ଜଗାଲୁ ବେଲେ ଭାବ। ଭାବ, ମୋର୍ ଉପର ବନଲେ କାଣା କରମି ଯେ? ସବୁଆଡ଼େ ଜାଲି ଲଗେଇକିରି, ଲୁହାର ବଡ଼୍ ଜାଲି। ଟେରିସ୍ ଗାର୍ଡେନ୍ ହେବା ପୁରା। ମୋରଟା ରୁଫ୍ ଗାର୍ଡେନ୍ ହେବା। ମସ୍ତ ଦିଶୁଛେ ବୋ। ବହୁତ ବି କମ୍ପୋଷ୍ଟ ହେଇଗଲାନ। ବହୁତ ହେଇଗଲାନ। ହେଲା, ହେତ୍କି ଦିଅ କମ୍ପୋଷ୍ଟ। ବେଲେ ଇଟା ଆମ୍ ଫଲବା ବଲ। ଫଲବା ବି, ଖାଇବୁ ବି। ଛୋଟକାଟିଆ ନର୍ସରୀଟେ କରି ନେଲାନ ଆମେ। ଠିକ୍ ଅଛି। ଝଡ଼ି ଯାଇଛି। ଚାର୍ ଗିନା ଚାରିଆଡ଼େ ଦେଇ ଦିଅ ହେତ୍କି ଖାଲି। ବେସ୍। ପେଟ୍ ପୌଧେ ଜଗନ୍ ଜଗନ୍ ବହୁତ ସନ୍ଧ୍ୟା ହେଇଗଲା ପୁରା। ଆଉ ତାପରେ ଏଇଟା ମୁଇଁ ହାତ୍ ଗୋଡ଼୍ ଧୁଇକରି ସବଜି ବନାବା ଷ୍ଟାର୍ଟ କରିଛେଁ। ଅଟାକେ ମୁଇଁ ଚିଟକିକି ରଖିଛେଁ। ଆଉ ଛତି ମୁଇଁ ବନଉଛେଁ, ସିମ୍ପଲ୍ ତରିକାରେ ବନଉଛେଁ। ଏନ୍ତା କିଛି ରେସିପି ସେୟାର କରବା ଭିତରେ ମତଲବ ଏତେ ଖାସ୍ ନାଇଁ ବନାଇ। ମତଲବ ଯେନ୍ତା ମୁଇଁ ତେଲ୍ ଦେଲି, ପିଆଜ୍ ଫ୍ରାଏ କଲି, ମସଲା, ପିଆଜ୍, ଲେସୁନ୍ ଆଉ ଜିରା, ଅଦା ଗ୍ରାଇଣ୍ଡ କରି ରଖିଥିଲି, ହେଟାକେ ମୁଇଁ ଦେଲି। ମୁଇଁ ଟମାଟର୍‌କେ ବି ଆଡ଼୍ କରିଦେଇଥିଲି ଗୁଟେ। ତାପରେ ମୁଇଁ ଛତିକେ ଦେଇଦେଲି। ଆଉ ମୁଇଁ ଦୁଇଟା ଆଲୁକେ ମୁଇଁ ବଏଲ୍ କରି ରଖିଥିଲି, କାରଣ ହଜବେଣ୍ଡ ରୁଟି ଖାଇଲା ବେଲେ ଟିକେ ପସନ୍ଦ କରସନ୍। ତ ଏଇ ବ୍ଲଗ୍‌କେ ମୁଇଁ ରଖୁଛେଁ। ଯଦି ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର କରିକିରି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ। ଆଉ ମୁଇଁ କାଣା କାଣା ଗଛ୍ ଲଗେଇଛେଁ, ସେଟାକେ ମୁଇଁ ନେକ୍ସଟ ଭିଡ଼ିଓରେ ଦେଖାମି।